ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, welcome back to the channel ନମସ୍ତେ ସମ୍ବଲପୁରୀ ବ୍ଲଗିଂକେ। ମୁଇଁ ଏବେ ଆସିଛେଁ, 10:30 ହେଲାନ। ଆଜି ଆଉ ଗାଧି ସାରିକିରି ଜଷ୍ଟ ନାସ୍ତା ଖାଇଲି। ଆଜି ମୁଡ୍ ଟିକେ ଧୋଇଛେଁ। ଆଉ ଦେଖୁନ୍, ଖରା ନିକେ ଆଇଛେଁ, ପୁରା ଖରାରେ ନାଇଁ ବସି, ଖରା ଟିକେ ଛାଇ ଟିକେ ବସିଛେଁ। ଆନିଛେଁ ଅରେଞ୍ଜ ଗୁଟେ ଖାଇବାର୍ ଲାଗି। ଆଉ ମୋର୍ ଯେନ୍ ଗୋଲାପ ଗଛ୍ ଲଗେଇଛେଁ, ଦେଖୁନ୍, ଦେଖେଇ ଦଉଛେଁ। ସେଥିରେ ନା ମୁଇଁ ଦୁଇଟା ଛୋଟ୍ ପ୍ଲାଷ୍ଟିକ୍ ଗାମଲା ଆନିଛେଁ, ଆଉ ଦୁଇଟା ସେଥିରେ ଦେଇଛେଁ, ଆଉ ଗୁଟେ ଥିରେ ନା କାଣା ରେଡ୍ କଲର୍‌ର କଢ଼ଟେ ହେଲାନ। ମୁଇଁ ଦେଖାମି ଆପଣମାନଙ୍କୁ। ଛୋଟିଆଟେ, ଛୋଟଟେ, କୁନୁଟେ କଢ଼ଟେ ହେଇଛେ। ଦେଖୁନ୍, ଏଟା ଦୁଇଟା ଗାମଲା ଆନିଛେଁ, ଆଉ ସେ ଗୁଲାପ ଗଛ୍ ଯେନ୍ ଲଗେଇଥିଲି, ସେଇଟା ଏକ୍ସଚେଞ୍ଜ କରିନେଇଛେଁ ଏଥିକେ। ଆଉ ଏଥିରେ ଯେନ୍ ପାଏନ୍ ଦେଇଥିଲି, ଟିକେ ବେଶୀ ପାଏନ୍ ହେଇଯାଇଛେ ବୋଧେ। ଆଉ ଏଇଟା ଦେଖୁନ୍, ଏଇଟା ଗୁଟେ କଢ଼ଟେ ରେଡ୍ କଲର୍ ହେଇଛେ, ଛୁଆଟା ଗୁଟେ। ତ ଆଉ ଦୁଇଟା ଆନବାର୍ ଅଛି ମତେ, ଆଉ ଦୁଇଟା ଆନିକି ଫେର୍ ଏଇଟା ବି ଲଗାମି। ଏଇଟା ମୁଇଁ ଗାଁକେ ନେଇଯିମି ବୋଲି ଭାବୁଛେଁ। ଆଉ ଦେଖୁନ୍, ବଢ଼ିଆ ହେଇଛେ। ହେଥିରେ ପାଏନ୍ କଣା କରିଥିଲି, ହେଲେ ବି ପାଏନ୍‌ଟା ନାଇଁ ଗଲବାର୍ ବୋଧେ। ତ ପାଏନ୍ ଟିକେ ମତେ ଉଲଦିବାର୍‌କେ ପଡ଼ବା, ବେଶୀ ପାଏନ୍ ହେଇଗଲେ ବି ଗଛଟା ମରିଯିବା। ଏବେ ଖାଇମି ମୁଇଁ ସାନ୍ତରା। ବହୁତ ମିଠା ଥିଲା, କାଲିକା ଫାଡ଼ିଥିଲି। ଭଲ୍ ଲାଗୁଛେ। ସକାଲୁ ସକାଲୁ ଏତେ ଖାଇବାର୍‌କେ ଇଚ୍ଛା ନାଇଁ, ଦେଖିଲି ବହୁତେ ଥିଲା ଯେ ହେଲେ ନେସି ତ ଗୁଟେ ଖାଇ ଦେଖେଁ ଖରାରେ ବସିକି ବୋଲିକିନା ଆନିକିରା ଖାଇ ଦେଖୁଛେଁ। ଆଉ 10:30 ହେଇଛେ, ବେଶୀ ଟାଇମ୍ ବି ନାଇଁ ହେବାର୍। ଆଜି ଟିକେ ଲେଟ୍‌ରେ ଗାଧିଛେଁ। ମୁଇଁ ବିନ୍ଦି ଟିକେ ନାଇଁ ଲଗେଇ ଯେ ମେଲା ମେଲା ଲାଗୁଛେ। ଅନ୍ଧାର ହେଇଛେ ଆମର୍ ଘର୍। ଫାଇନାଲି ଘରକେ ମୁଇଁ ଆସଲି। ଆଉ ଏବେ ନା ଟିକେ ରାନ୍ଧମା ଏଥର। ବିନ୍ଦି ନାଇଁ ଲଗେଇତେ ଖାଲି ଖାଲି ଲାଗୁଛି। 11 ବାଜି 10 ମିନିଟ୍ ହେଇଗଲାନ, ତ ଠିକ୍ ଅଛେ। ମୁଇଁ ଆଗ ମୋର୍ ବାଲ୍ ବୁଲା ଟିକେ ବାନ୍ଧସି, ଆଉ ରାନ୍ଧି ବସ୍ମା। ଆଜି ମୁଡ୍ ଧୋଇଛେଁ, ନାହେଲେ ସବୁଆଡ଼େ ବାଲ୍ ପଡ଼ବା। ତ ଠିକ୍ ଅଛେ, ରାନ୍ଧି ଯାସି ମୁଇଁ, ପରେ ଆପଣମାନଙ୍କର ସାଙ୍ଗେ କଥା ଲାଗମି। କାଣା କାଣା ବନାମି, କାଣା କାଣା ନାଇଁ ଯାମି, ନୁହେଁ ବାପା ତେଲ୍ କି ଛୁବି। ତ ଦେଖୁନ୍, ଏ ଜାଗାଟା ମୁଇଁ ଚୁଟି ଟିକେ ବାନ୍ଧୁଛେଁ, କାଏଁ ଯେ ବେଲେ ମୁଡ୍ ଧୁଇଛେଁ, ଆଉ ମୁଡ୍ ଧୁଇଥିଲେ ନା ଟିକେ ବାଲ୍ ସବୁଆଡ଼େ ପଡ଼୍ସି ଟିକେ। ଆଉ ଏ ଜାଗା ତ ହେନ୍ତି ବି ଡଷ୍ଟ ଏରିଆ, ତ ବାଲ୍ ବହୁତଟେ ଝଡ଼ି ଯାଉଛେ, ଆଉ ବହୁତ ପତଲା ହେଇଗଲାନ ବାଲ୍‌ଟା। ତ ବାଲ୍‌ଟାକେ ଏଟା ଆଗ ବାନ୍ଧିନେମି, ଆଉ ତାର୍ ପରେ ରନ୍ଧାବଢ଼ା ଟିକେ କର୍ମା। ଟାଇମ୍ ବି ଏ ଜାଗାରେ ହେଇଯାଇଥିଲାନ ରାନ୍ଧବାର୍। ଆଉ ଆଜିକା ଯିମା ଟିକେ ମାର୍କେଟ ଆଡ଼େ। ଆନାର ବର୍ଥଡେ ଆସୁଛେ, ତାର୍ ବର୍ଥଡେ ପାଖ୍ ଆସ୍ଲାନ, ତ ସେଥିର୍ଲାଗି ତାର୍ ଲାଗି କିଛି ନୂଆ ଡ୍ରେସ୍‌ଟେ ଆନବାର୍ ଅଛେ ମତେ, ତ ମୁଇଁ ଟିକେ ଯିମି ମାର୍କେଟ ଆଡ଼େ। ଆଉ ଦେଖାମି ମୁଇଁ ସେଇଟା ଟିକେ ଆପଣମାନଙ୍କୁ ଗଲେ। ତ ଦେଖୁନ୍, ମତେ ଏଇ ଚୁଟି ମୁଇଁ ବାଲ୍ ଛାଡ଼ିକିନା ବୋଲିଆ ଏନ୍ତା ବାନ୍ଧୁଥିଲି, ଯେନ୍ଟା କି ଭଲ୍ ନାଇଁ ଲାଗ୍ଲା, ଲାଷ୍ଟକେ ଖୋପା ହିଁ କଲି। ମୋର୍ ବାଲ୍ ଖୋପା ନାଇଁ ହୁଏ, ଟିକେ ଭଲ୍ ନାଇଁ ହୁଏ, ତ ମୁଇଁ ସେଥିର୍ ଲାଗି କ୍ଲଚର୍ ଲଗେଇକି ବାଲ୍‌କେ ଗେର୍‌ମେଟେଇ ନେସି, ଏନ୍ତା ଗୁରେଇ ନେସି। ଆଉ ତ ଚାଲୁନ୍, ଆନାର କିଛି ଧର୍ ତ, ମାପ୍ ତ ଏଟା, ମାପି ଆ ତ। ମାପ୍ ହେନ, ମାପ୍ ତ ଦେଖମା। ପିନ୍ଧ ନ, ପିନ୍ଧି ଦେ, ଟିକେ ପିନ୍ଧି ଦେ। ଚେନ୍ ଖୋଲ୍, ଚେନ୍ ଖୋଲ୍ ତ। ଏଇ କଲର୍ ଧରେ ଗୁଟେ ରଖିଛୁ। ହଁ, ଏନ୍ତି ଛିଙ୍ଗଲା, ମୁଇଁ ଫୋନ୍ କର, ଭିଡ଼ିଓ ବନ। ରୁକ୍ ନା, ଏଇଟା ଆଗୋ, ଏଇଟା ଅଛି। ହାତ, ଏ ଦେ, ଇନକେ, ଇନକେ। ହଁ, ହେନୁ, ହେନୁ, ନାଇଁ, ନାଇଁ। ତଲକେ, ତଲକେ, ଯେନକେ ଦଉଥିଲୁ। ହଁ। ହଁ। ରୁକ୍। ତ ଇଆଡ଼େ ଇ ଜାଗାରେ ଦେଖୁନ୍, ଆମେ ଖାଇ ପିଇକିରି ଇଟା ବାହାରିଥିଲୁ, ଆଉ ଦୁଇପହର ଟାଇମ୍। ଆଉ ଦେଖୁନ୍, ଆହାନା ଇଟା ଡ୍ରେସ୍ ମୁଇଁ ତାହାକେ ଇଟା ପିନ୍ଧଉଛେଁ। ଇଟା ଇ ଡ୍ରେସ୍ଟା ଭଲ୍ ଲାଗୁଥିଲା, ହେଲେ କାଁ କର୍ମା, ଇ କଲର୍ର ଗୁଟେ ରଖିଛି ତ, ସେଥିର୍ଲାଗି ଇ କଲର୍ଟା ମୁଇଁ ଟିକେ ପସନ୍ଦ ନାଇଁ କଲି। ତାପରେ ଏଇଟା ଗୁଟେ ପସନ୍ଦ ଲାଗୁଥିଲା, ଦେଖୁନ୍। ଇଟା ଫୋନ୍ରେ ଟିକେ କଲର୍ଟା କ୍ୟାପଚର୍ କରି ନାଇଁ ପାରବା। ଲାଇଟ୍ କଲର୍ ନାଇଁ ଲାଗି ଏଇଟା ବହୁତ ବଢ଼ିଆ ଲାଗୁଛେ କଲର୍ଟା ଆକ୍ଚୁଆଲି ରିଅଲ୍ରେ। ଆଉ ଆହାନା ପିନ୍ଧିଛେ ତ ବହୁତ ତାର୍ ନୌଟଙ୍କି ଚାଲିଛେ ଦେଖୁନ୍। ତ ଆମେ ବହୁତ ଆମକୁ ଡ୍ରେସ୍ ଦେଖା ହେଲା, ଯେନ୍ଟା କି ହେଇଟା ହିଁ ପସନ୍ଦ କଲୁ, ଏଇ ସେକେଣ୍ଡ 2 ନମ୍ବରରେ ଯେନ୍ଟା। ଆଉ ମୁଇଁ ପିନ୍ଧେଇଥିଲି ବି ଗୁଟେ ତିନେ ଚାରି, ହେଲେ ସବୁର ଭିଡ଼ିଓ ନାଇଁ ବନେଇ ମୁଇଁ। ଆଉ ଏ ଜାଗାରେ ଆମେ ବିଲ୍ ପେ କରୁଛୁଁ ଏଇଟା। ଆଉ ଏ ଜାଗାରେ ବିଲ୍ ପେ କରିକିରି ଆମେ ତାପରେ ଆସ୍ମୁ। ଆଉ ଆମେ ଏଇଟା ଆସିଛୁଁ ପାନପୋଷ ରିମଝିମ୍ ଦୁକାନକେ। ଆଉ ତାର୍ ସାମନାରେ ଏଇଟା ଅଛେ ଦେଖୁନ୍, ଏଇଟା ବମ୍ବେ ବଜାର। ବହୁତ ବଡ଼୍ ମଲ୍ଟେ ଅଛେ, ହେଲେ ଏଥିରେ ଏ ଜାଗାରେ ହେତେ ଭିଡ଼ ନାଇଁ ହନ୍ ବହୁତ। ମୁଇଁ ଦେଖସି ଯେ ବହୁତ କମ୍, ଥରେ ଯାଇଥିଲି ହେ ଭିତରକେ ବି ଆହାନାର ଡ୍ରେସ୍ ଦେଖବାର୍ ଲାଗି। ହେଲେ ରିମଝିମ୍ରେ ଭଲ୍ ମିଲି ଯାଏସି। ତାପରେ ଇଆଡ଼େ ଫେର୍ ଆଉ ଗୁଟେ ଦୁକାନକେ ଆମେ ଆଇଛୁଁ ଆହାନାର ଡେଲି ୟୁଜ୍ର ନେବାର୍ ଲାଗି। ହେ ରିମଝିମ୍ରେ ଦେଖଲି ଯେ ମତେ ଡେଲି ୟୁଜ୍ର ହେତେ ଖାସ୍ ନି ଲାଗଲା। ତ ଏଇଟା ମାନେ ଦେଖୁଛେଁ, ଦେଖୁନ୍, ଏଇଟା 320 କି 40 ଏନ୍ତା କେତେ ଅଛେ। ତ ଭଲ୍ ଲାଗଲା ଏଇଟା ମାନେ ଡେଲି ୟୁଜ୍ କରବାର୍ ଲାଗି। ତ ଏଇଟା ଗୁଟେ ମୁଇଁ ଧରିଛେଁ, ଆଉ ଗୁଟେ ଧରିଛେଁ। ତ ତାପରେ ପ୍ୟାଣ୍ଟ ବି ତାର୍ ଧରିଥିଲି ଏକ୍ସଟ୍ରା ଖାଲି ପ୍ୟାଣ୍ଟ। ତ ଆହାନା ଦେଖୁନ୍, ଏଇଟା ତାର୍ ବାପା ବିଲ୍ ପେ କରୁଛନ୍, ତ ଏଇ ଜାଗାରେ ସେ କାଣା କରୁଛେ ଦେଖୁନ୍। ଏଇଟା ପାହା ଦିଟା ଅଛେ ନା, ୱେଲକମ୍ ଲେଖା ହେଇକିନା, ସେଥିକେ ଦେଖୁନ୍, ଏଥି ସେଥିକେ ସେ ଡେଗୁଛେ। ଆରୁ ଯେନ୍କେ ଗଲେ ତାର୍ ବଦମାସି ତ କହ ନାଇନ। ତ ଏଇଟା ସେ ଚଲେଇଛେ ତାର୍। ଏଇ ଜାଗାରେ ଦେଖୁନ୍, ଆହାନା ଏଇଟା ହାଏ ହେଲୋ କରି ଯାଇଛେ, ତାର୍ ଦୋସ୍ତ ବନେଇ ଯାଇଛେ ଏଇ ଜାଗାକେ। ଏନ୍ତା କିଛି ଷ୍ଟାଚୁ ଦେଖିଲେ ନା ସେ ବହୁତ ପସନ୍ଦ କରେ, ସେ ଲାଗିଯାଏ। ଏଇ ଜାଗାରେ ଦେଖୁନ୍, ଏଇଟା ମତେ ଡାକୁଛେ, ଦେଖୁନ୍, ତମର୍ ଭଲିଆଟା ଗୁଟେ ଅଛେ କହିକିନା ଏଇଟା। ଆଉ ମତେ ଏଇଟା ଡାକୁଥିଲା ହେନୁ ସେ, ଆଉ ତାର୍ ହାତ୍କେ ଏନୁ ବି ଏଇଟା କରିଛେ। ତାକେ ଏଇଟା କେତେ ଭଲ୍ ଲାଗେ ଯେ ନା, ଯେନ୍କେ ଗଲେ ବି ଏଇ ସବୁରେ ଲାଗବାର୍କେ ସେ ବେଶୀ ପସନ୍ଦ କରେ। ତାପରେ ନା ରାଉରକେଲା ଏତେ ଚେଞ୍ଜ ହେଇଗଲାନ ଯେ କାଣା କହେମି, ହକି ହେବା ନା। ତ ଏଇ ଦୁକାନରେ ଦେଖୁନ୍, ଆମେ ଏଇଟା ଥିଲୁ, ନାଁ ପଢ଼ି ଦଉନ୍ ଟିକେ, ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଆମର୍ ଘିନାଘୁନି ତ ସରିଗଲା। ତାପରେ ଆମେ ଆଉ ବାକି ରାଉରକେଲା ଭିତରକେ ନାଇଁ ଯାଇ ଏଇଟା ବାହାରେ ବାହାରେ ହିଁ ପଲେଇ ଆସୁଛୁଁ। ତ ଦେଖୁନ୍, ଏଇଟା ବ୍ରାହ୍ମଣୀ ନଦୀର ବ୍ରିଜ୍ ଏ, କେତେ ଚେଞ୍ଜ ହେଇଗଲାନ। ଆଗରୁ ଯେନ୍ ମାନେ ମୋର୍ ବ୍ଲଗ୍ ଦେଖିଛନ୍ ତ ଜାନିଥିବେ, ଏଠାନେ ନା ଏତେ ଟ୍ରାଫିକ୍ ଜାମ୍ ହୁଏ ଯେ ପୁରା ଏଇ ବ୍ରିଜ୍ରେ ହିଁ ଘଣ୍ଟା ଘଣ୍ଟା ଟାଇମ୍ ଲାଗିଯାଏ ଏଇଟା। ଆଉ ପୁରା କେନ୍ତା ଭଲ୍ ଲାଗୁଛେ ଦେଖୁନ୍, କଲର୍ ଫଲର୍ ଟିକେ କରିଦେଇଛନ୍। ଏଇଟା ହକିର ଲାଗି ସବୁ ହେଇଛେ, ବହୁତ ଡେଭଲପ୍ ହେଇଗଲାନ ରାଉରକେଲା। ଆଉ କେନ୍ ଦିନ ରାଉରକେଲା ଭିତରକେ ଗଲେ ବି ଦେଖାମି, ଏତ୍କି ଚେଞ୍ଜ ହେଇଯାଇଛେ ଯେ ନା, ଆଗରୁ ଯେନ୍ ଏଇ ମାସେ ଭିତରେ ହିଁ ଏଇ ସବୁ ହେଇଯାଇଛେ। ଆଉ ଓଭର ବ୍ରିଜ୍ ଏଇଟା ମାନେ ତ କାମ୍ ଚାଲିଥିଲା, ସେଇଟା ବି ଅଲମୋଷ୍ଟ ହେଇଗଲାନ, କିନ୍ତୁ ଏଇ ସବୁ ଚେଞ୍ଜ ହେଇଛେ ଏଇ ମାସେ ଭିତରେ। ତ ତାପରେ ଆମେ ପଲେଇ ଯାଇଛୁଁ, ଆହାନାକେ ଖାଇବାର୍ ଥିଲା ମିଠା, ଆଉ ସେ ଖାଉଛେ ଏଇଟା ରସଗୁଲା ପକେଇ ଦେସି, ତ ତାହାକେ ହେଟା ଫାଲ୍ ଫାଲ୍ କରିକି ଦେଇଛନ୍। ଆହାନା ଦେଖୁନ୍ ଶୁଇ ପଡ଼ିଛେ, ଆଉ ଝାଲ୍ ଦେଖୁନ୍ ଆହାନାକେ କେତେ ଦଉଛେ ଯେ। ଆଉ ଏ ବାବାଟା ଏତେ ଝାଲ୍ ଦଉଛେ ତୋତେ। ଏଟା କମଲ ଉଢ଼ିକି ଶୁଇଥିଲା, ମୁଇଁ ଅଲଗେଇଛେଁ ଜଷ୍ଟ। ନା ଉଢ଼, ଆର୍ ଶୋ, ଶୋ। ଦେଖ ତ, ଏନ୍ତେ ଝାଲ୍ ଦଉଛେ। ଆର୍ ଉଢ଼ିଛେ ଯେ ଗୋଡ଼ ଖାଲି ଉଢ଼ିଥା। ନା ଖାଇଲୁ କିଛି, ଆର୍ ଶୁଇ ପଡ଼ଲୁ। ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଏବା ଟାଇମ୍ ହେଇଛେ 6, 6:30 ହେଲାନ, 6:25 ହେଇଛେ। ଆଉ ଆହାନା ଆଜି ଦିପହରେ ନାଇଁ ଶୁଇ, ଆମେ ଟିକେ ବାହାରକେ ଯାଇଥିଲୁ, ତ ତାର୍ ସାର୍ଟ ପ୍ୟାଣ୍ଟ ଆକ୍ଚୁଆଲିରେ ଘିନି ଯାଇଥିଲୁ, ଯେନ୍ଟା କି ମୁଇଁ ଦେଖାଲି, ଆପଣମାନଙ୍କୁ ଦେଖିଲେ। ଆଉ ଏବେ ସେ ଆସିକି ଦେଖୁନ୍, ଏଟା ଶୁଇ ପଡୁଛେ, ଆଉ ଏତେ ତାହାକେ ଝାଲ୍ ଦଉଛେ ଯେ କାଣା, ବହୁତ ଜୋର ତାହାକେ ଝାଲ୍ ଦଉଛେ ଆଉ ଶୁଇ ପଡୁଛେ ସେ। ମୁଇଁ ବାହାରେ ଟିକେ ବସିଥିଲି ତ ଆସଲି, ଦେଖିଲି ବେଲେ ଏଟା ଶୁଇ ପଡ଼ିଛେ। ଆକ୍ଚୁଆଲିରେ ମୁଇଁ ଫୋନ୍ ଦେଖୁଥିବା ଭାବୁଥିଲି, କିନ୍ତୁ ଶୁଇ ପଡ଼ିଛେ। ନାଇଁ ଉଢ଼ କହେଲେ ନାଇଁ ମାନବାର୍, ଉଢ଼ିକି ଶୁଛେ, ବହୁତ ଜୋର ତାହାକେ ଗରମ ଲାଗୁଛେ। ତ ବ୍ଲଗ୍ଟା ଆଜି ଏଣ୍ଡ କରମି ଇନୁ। ଆଉ ଆଜିର ଏ ଛୋଟିଆ ବ୍ଲଗ୍ଟେ ଆଶା କରୁଛେଁ ବହୁତ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ନା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରୁନ୍। ଯଦି କିଏ ଚ୍ୟାନେଲ୍ରେ ନ୍ୟୁ ଅଛନ୍, ସବସ୍କ୍ରାଇବ୍ କରୁନ୍, ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକି ଅଲ୍କେ ସିଲେକ୍ଟ କରୁନ୍, ଯେନ୍ଥିରେ କି ମୋର୍ ସବୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାସ୍କେ ପହଞ୍ଚିଯିବା। ଆନା ଶୁଇଛେ, ମୁଇଁ ସେଥିର୍ଲାଗି ଟିକେ ଧୀରେ କହୁଛେଁ। ତ ଠିକ୍ ଅଛେ, ବାଏ ବାଏ।